ତ ହ୍ୟାଲୋ ଗାଇସ୍, ଦେଖି ପାରୁଥିବ ମୁଇଁ ସକାଲୁ ସକାଲୁ ବ୍ରଶ୍ କରୁଛେଁ। ତ ଆପଣମାନେ କାଣା ବ୍ରଶ୍ କରସନ୍ କି ନାଇଁ ଯେ କମେଣ୍ଟନେ ପିନ୍ କରବେ। ଏଟା ଦେଖି ପାରୁଥିବ ଗାଇସ୍, ଗାମଲା ଥି ମୁଇଁ ପାଏନ୍ ଛିନୁଛେଁ, ବଏଲେ ବାଥରୁମରେ ପାଏନ୍ ଦେବାର ଅଛେ ବଏଲେ ତ ପାଏନ୍ ଛିନୁଛେଁ ମୁଇଁ, ଦେଖି ପାରୁଥିବ। ଏଟା ବାଲ୍ଟିନେ ପାଏନ୍ ଧରିଛେଁ ହୋ, ଦେଖି ପାରୁଥିବ। ଏଟା ଦେଖି ପାରୁଥିବ ହୋ, ବାଥରୁମର ଦିବାଲନେ ପାଏନ୍ ଦଉଛେଁ ଏଟା ମୁଇଁ। କାଣା ବ୍ରଶ୍ କରି କରି ମୁହଁ ନାଇଁ ଧୋଇଲେ ହେବା କେଁ ହୋ? ଦେଖି ପାରୁଥିବ, ମୁଇଁ ଏଟା ମୁହଁ ଧୋଉଛେଁ। ଫେସ୍‌ର ବ୍ୟୁଟିନେସ୍ ଚେକ୍ କର ଗାଇସ୍। ମୋର୍ ଘର୍ ଉପରେ ଯେନ୍ ଲାଇନ୍ ତାର୍ ଯାଇଛେ କିନି, ସେ ଲାଇନ୍ ତାର୍ ଦେଖି ପାରୁଥିବ, କେତେ ପାରା ଆଇକରି ବସିଛନ୍ ଗାଇସ୍, ଦେଖି ପାରୁଥିବ। ମିଡିଲ୍ କ୍ଲାସ୍ ଫ୍ୟାମିଲି ଥି ମୁଇଁ ବିଲଙ୍ଗ କରସି ଗାଇସ୍। ଦେଖି ପାରୁଥିବ, ଏଟା ହଉଛେ ଆମର୍ ଘର୍ ହେ। ଦେଖି ପାରୁଥିବ ଗାଇସ୍, ରାହୁଲ ବି କହେଲା, ମୁଇଁ ବି ଭିଡିଓ ଥି ଆଇମି ବାପା ବୋଇଲା, କେନ୍ତା ଭିଡିଓ ତିଆରି କରିଦେଇଛେଁ ଗାଇସ୍। ଆର୍ ଦେଖି ପାରୁଥିବ ଗାଇସ୍, ଇଫାଲେ ଆମେ ଦୁଇ ଜଣ ଏଟା ଆସିଛୁ ମାଏଟ୍ ପକାବାର୍ ଲାଗି ଆମର୍ ଖେତେ, ଦେଖି ପାରୁଥିବ ଏଟା। ଆଜିର୍ ମିନି ଭ୍ଲଗ୍ ଏତେ ଥିଲା ଗାଇସ୍, ତ ମିଲମା ନେକ୍ସଟ ଭିଡିଓନେ। ଲାଇକ୍, ଫଲୋ, ସେୟାର ଗୁଟେ କରିଦେବ ନା ହୋ।